ବାଏ ବାଏ ଗୋ। I love you. ବହୁତ ଥା। I love you. ହଏ ଗୋ ବାବା। ଆଗୋ, ଆଗୋ କେଲଟୁ। କାଁ ହେଲା ଗୋ ଲାପି? ନା ଗୋ ଟୁକେ। କାଁ ହେଲା ଗୋ ପିଲା? ତୁଇ କିଏ ରେ ମା? ମାମୁ ଗୋ, ଇ ଘରର ମାଲିକେନ୍ ଗୋ ମୁଇଁ। ଘରର ମାଲିକେନ୍? ଇଟା ତମର ମାଲିକ କେଁ? ଜୁହାର ମା। ଆମର୍ ଘରର ମାଲିକେନ୍ ରେ ଗାଡ଼ସା ମୁଇଁ। ତୋତେ କିଏ ମାଲିକେନ୍ କରିଛେ ରେ? ଆଗୋ, ଆମର୍ ଘରର ଗୋ। ବାପର ରାଣୀ ବାଣୀ ଛାର୍ରି ଗୁଡ଼ି ମାଟି ଧାନ ନଗଲିଲା ପଲା ଭଙ୍ଗା ବାର ପୁଲା ମଠିଆ। ମା, ତମକେ କାଣା ଅସୁବିଧା ହେଲା? ତୋର ନେ ମୋର୍ କବାର୍ ନାଇଁ ନ। ବୋଲେ କାହାର ନ ତୁମର କବାର୍ ଅଛେ? ତମର ବହୁକେ ବୋଲାଅ। ଆଗୋ, କାଣା କହେବା ଯେ ମତେ କହ ଗୋ, ମୋର୍ ବହୁ ନ କାଁ ରଖିଛ? ଏ, ତୋର ଖାତା ତ ମୁଇଁ କ୍ଲୋଜ କରିନି ନ। ଆର୍ କାହାର ଖାତା କେ ଓପନିଂ କରବ? ତମର ବହୁଟା ତୋର ରଫ ଖାତା ମୋର୍ ମନକେ ନେଇ। ଆର୍ କେନ୍ ଖାତା ସେ ମନକେ ଯାସି? ଆଧାଟା। ସତେ ବସ। ତୋର ଥି ତ ଲାଲଗାର ପଡ଼ବା ନ। ନା ଲୋ ବହୁ। ଏ ମାମୁ ଘରେ ତମକେ ଡାକ ଦଉଛନ୍ ଲୋ। କାଁ ହେଲା ଯେ ଡାକୁଛନ୍ ଯେ ନାଇଁ ପଚରାଲ? ମା, ମୁଇଁ ପଚରାଲି ଯେ ତୋର ନ ମୋର୍ କବାର୍ ନି ନ ବୋଇଲେ ଲୋ। କାଁ କରି ଡାକୁଛ ବୋଲ? ମାମୁ ଗୋ, କାଁ ଯେ ଡାକୁଥିଲ ଯେ କହ ଗୋ? ଏ ମା, ତମର ବହୁକେ କହେବ ଯେ ତାକର ନାଁର ଗାଁରେ କହିକି ଯିବେ ବୁଝା। ମାମୁ ଗୋ, ଇ ନାଁ ଗାଁ କହେଲେ ଯାଇକି ଯିମୁ। ହଏ, ହଏ। ନା ଲୋ ବହୁ। ଏ ମାମୁ ଘରେ ତୁମର ନାଁ ଗାଁ ପଚରଉଛନ୍ ଲୋ। ଆମ ନାଁ ଗାଁ ପଚରଉଛନ୍? ହଏ ଲୋ। ନା ଲୋ ନନୀ। ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। ବୋଲେ ଆଗଲି କାଣା ବୁଝାମା? ରାଧା ମର୍ତ୍ତପୁରେ ଥାଇ ନାଇଁ। ହଁ। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? ହଏ ଲୋ। କାହାର ଆଜ୍ଞାରେ ଆସଲେ? ହଁ, ହଁ। ଆଘୁଆ ଆମେ ବୁଝେଇଦେମା। ହଁ। ତାପରେ ଯାଇ ଆମ ନାଁ ଗାଁ ନିକେ ଯିମା। ସତ୍ କଥା ଗୋ। ଆଗଲି ଛୁଆଟେ ଜନମ ହେସି। ଆର୍ କିଏ ସେ ଆଗଲି ନାଁ ଦେସି ଗୋ? ଏଟା କିଏ ଜାନିଛେ କିସ୍ମତର କଥା କାଣା ହେବା ଯେ ଗୋ? ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟସ୍ତ୍ରୀରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ, ଦେଲେ ମତେ ବିଶ୍ୱ ଭୀରୁ। ଆଚ୍ଛା, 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 ଆଚ୍ଛା। ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟସ୍ତ୍ରୀରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ, ଦେଲେ ମତେ ବିଶ୍ୱ ଭୀରୁ। ତାଙ୍କ ଆଜ୍ଞା ପାଳି ମର୍ତ୍ତ୍ୟକୁ ଆସିଲି, ଥିଲି ବିନ୍ଧ୍ୟାବାଳୀ ଗର୍ଭେ। ଯୋଗ ମାୟା ମତେ ହରି ନେଇ କରି ରଖିଲେ ମଞ୍ଜୁଷା ମଧ୍ୟେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ, ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। ଏକାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଏକାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଯଜ୍ଞ ଶେଷ ଅନ୍ତେ ଭୂମିକୁ ତୋଷନ୍ତେ ମତେ ମଞ୍ଜୁଷେ ପାଇଲେ। ଚଞ୍ଚଳା ରାଣୀ ଯେ ଯତ୍ନେ ପାଳି ମତେ ଶ୍ରଦ୍ଧା ବୋଲି ନାମ ଦେଲେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ, ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗର ଅଭିଜ୍ଞତା। ଆଚ୍ଛା ରେ। ହେ ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗର ଅଭିଜ୍ଞତା। ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆରେ ବାଳିକା ମେଳରେ ଦାଣ୍ଡେ ଖେଲୁଥିଲେ, ଦୁର୍ବାସା ଋଷି ଦେଖିଲେ। ରାଧିକା ବୋଲି ଯେ ନାମ ଦେଇ ଗଲେ, ଅଧମ ସନ୍ତୋଷ ବଲେ। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର। ରାଧା ବୋଲି କରି ନାମ ମୋର ଯେ, ରାଧା ବୋଲି କରି ନାମ ତାର ଯେ। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର। ମାଲୋ ନନୀ, ମାମୁଁ ଆମକୁ କାଣା ପଚରିଥିଲେ? ତମର ନାଁ ଗାଁ ପଚରୁଥିଲେ ଲୋ। ଓଏ! ବୋଇଲେ ଇହାଦେ ଆମର ନାଁ ଗାଁ ଆମେ ବୁଝେଇଦେମା। ହଏଲ। ନନୀ। କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ହଏଲ। କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା। ହଁ। ଅତି ସୁଲଳିତଂ ଗାନ ଗୁନ୍ତେ କବଳ ଯେ ରାଧିକେ ଚନ୍ଦ୍ରବକ୍ତା। ବେଶ, ବେଶ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଯେ କାଁ ହେଲା? ଆର୍ ବି କହେସନ୍ ରାଧା ବୋଲେ ଇଟା ହେଲା ଦୁଇଟା। ହଏ ଗୋ। ମୁଇଁ ତ ଜାନିଛେଁ ରେ ମା, ଅଣଙ୍ଗ ଥ ତ ପଛରେ ଖୁତେଇ ହେସି ତୋର ଗଛେ। ହଏ। ମୁଇଁ ଏନ୍ତା ବୁଝାଲେ ବୁଝି ନାଇଁ ପାରେ। ବୋଲେ କେନ୍ତା ବୁଝାଲେ ବୁଝି ପାରବ? ମତେ ଟିକେ ଧାରା ହିସାବେ ବୁଝ। ନା ଲୋ ବହୁ। ଏ ମାମୁଁ ଘରକେ ପରେ ଧାରା ହିସାବେ ବୁଝେଇ ଦିଅ ଲୋ। ଯେ ନା ଲୋ ନନୀ। ପହେଲା ଆମେ ରାଧିକା ବୁଝେଇ ଦେମା କି ପହେଲା ରାଧା ବୁଝାମା? ସତ୍ କଥା ମାମୁଁ ଗୋ। ପହେଲା ରାଧିକା ବୁଝେଇ ଦେମୁ କି ପହେଲା ଇ ରାଧା ବୁଝାମୁ ଗୋ? ପହେଲା ରାଧିକା। ନା ଲୋ ବହୁ। ଏ ପହେଲା ରାଧିକା ପରେ ବୁଝେଇ ଦିଅ ଲୋ। ପହେଲା ରାଧିକା। ହଏ ଲୋ। ପହେଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହେଲା ରା ଅକ୍ଷର। ହଏ। ନନୀ। ରା ଅକ୍ଷରಂ ରଶ୍ମି ରସ ଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ରା ସ୍ମରଣ ମାତୃଗର୍ଭେଣାଂ ଜୀବ ଜପେ ଉଦ୍ଧାରକମ୍। ହଏ ଲୋ। ରା ଅକ୍ଷର ହେଲେ ଯେ କୃଷ୍ଣ ଜନ୍ମ। ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ହଏ। ରମ୍ମା ହେଲେ ଯେ ରାଧା। ହଁ। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ହଏ, ହଏ। ଜୀବ ଏବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ହଏ ଲୋ। ରାଧା ହୋଇ ଜନମିଲି। ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ରାଧା ହୋଇ ଜନମିଲି। ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ଗୋଲକ ବୈକୁଣ୍ଠେ ମୋର ହୁଏ ଖେଳା ନୀଳା ଯେ, ଶାପ ପାଇଲି ନନୀ, ଶାପ ପାଇ। ପଦ୍ମପୁରେ ଜନମିଲି ମୁହିଁ ଯେ। ହଉ ରେ। ଅମୃତପୁରେ ଜନମିଲି ମୁହିଁ ଯେ। ଶାପ ପାଇଲି ନନୀ, ଶାପ ପାଇ। ଶାପ ପାଇ ଗୋ ମାମୁଁ, ଶାପ ପାଇ। ଗଲା। କହିଲ। ଦ୍ୱିତୀୟରେ ଆସିଗଲା। ଦିଲ। ଧୀରେ ଧୀରେ। କଲା କଲା କରି ଯିମା ନାଇଁ କ୍ୟା ଗୋ? ମା ବୋଇଲେ ଧୀରେ ଧୀରେ ଯିମା। କହିଲ। ନନୀ। ଓ। ଧୀମକ୍ଷରಂ ଧୀରସ୍ଥିର ଜ୍ଞାନମୈକାରାବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନମଗ୍ନಂ। ହଁ, ହଁ। ଧିଲିଙ୍ଗି ଧଲଙ୍ଗ ଦଧି ଘନତା ତା ଥିନି ତା ଥିନି ସପ୍ତ ସୁରେ ବାଦ୍ୟବାଦନ। କହିଲ। ଧୀ ଅକ୍ଷର ହେଲେ ଯେ ରାଧା ଜନ୍ମ। ହଁ। ରାଧା ନାମକେ ଯୋଗୀମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କହିଲ। କେଡ଼େ କେଡ଼େ ଯୋଗୀମୁନି ମାନେ ରାଧାକେ ପାମୁ ବୋଲିକରି ତପସ୍ୟା କରୁଛନ୍। ହଏ। ମା ହେଲେ କିହେ ବି ପାଇ ନାଇଁ ପାରେ। କିହେ ବି ନାଇଁ। ନାଇଁ ଲୋ। ହଁ। ଧୀ ଅକ୍ଷରେ ଧୀ ମନ୍ଦିର ହୋଇଲି ବାହାର ଯେ, ହୋଇଲି ବାହାର। ଧୀ ଅକ୍ଷରେ ଧୀ ମନ୍ଦିର ହୋଇଲି ବାହାର ଯେ, ହୋଇଲି ବାହାର। ସୁପ୍ରଭାକର ଘରୁ ଦେଖ ଜନମ ମୋହର ଯେ, ମଞ୍ଜୁଷା ରେ ଲୋ ନନୀ, ମଞ୍ଜୁଷା ରେ। ମତେ ଦେଲେ ଦରିଆରେ ଯେ। କାଁ କଲେ, କାଁ କଲେ, କାଁ କଲେ? ମାମୁଁ ଗୋ, ମୋର ବୋହୁ କାଁ ବୋଇଲେ ଗୋ? ଠେଲି ମତେ ଦେଲେ ଦରିଆରେ ଯେ। ତମେ ଦରିଆ ବୋଲେ ଜାନିଛ? ନାଇଁ। ମାମୁଁ ଗୋ। ମୁଇଁ ତ ଜାନିଛେ। ମା, ମୁଇଁ ବି ତ ନାଇଁ ଜାନି ଗୋ। ନା ଲୋ ବୋହୁ। ଆମେ ନଦ୍ ବୋଲେ ଜାନିଛୁଁ, କେନାଲ ବୋଲେ ଜାନିଛୁଁ, ବନ୍ଧ ବୋଲେ ଜାନିଛୁଁ, କଣ୍ଟା ବୋଲେ ବି ଜାନସୁଁ ଲୋ। ମା, ଇ ଦରିଆ ବୋଲେ କେଁ ଜିନିଷ୍ ଟେ ବୋଲଛେଁ ଲୋ? ମା, ଦରିଆ ବୋଲେ ବୁଝି ନାଇଁ ପାରଲ? ନାଇଁ ଲୋ। ନା ଲୋ ନନୀ। ମା, ଦରିଆ ଯେ କାଣା ବୁଝି ନାଇଁ ପାରଲ? ନାଇଁ ଲୋ। ନଦୀ ବି ଦରିଆ। ହଁ। ଆରେ ହେ ଦରିଆ ବି ନଦୀ। କ୍ୟା ସେ ନଦୀ ନି ବୋଲ ଲୋ? ମା, ହେ ଗୁଟେ ଅଲଗା ନାଇଁ ସେ। ହଁ, ହଁ। ଯେତେବେଲେ ମୁଇଁ ମୋର୍ ମା ବାପାର୍ ଗର୍ଭରୁ ଜନ୍ମ ହେଲି, ହଏ। ମୋର୍ ମାତା ପିତା କିଏ ଜାନିଛ? ଆମେ କେଁ ଜାନମୁ କିଏ ଯେ ଲୋ? ନାଇଁ ଜାନି? ନାଇଁ ଲୋ। ମା, ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ହଏ ଲୋ। ଯେତେବେଲେ ମୁଇଁ ତାକର୍ ଗର୍ଭରୁ ଜନ୍ମ ହେଲି, ହଁ। ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଇଥିଲି। କର ଯେ କାଁ ହେଇଗଲା? ମୋର୍ ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ ଲୋ? ଆମର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ହଁ। ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ହଏ। ଆର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ମା, ଇ ମଞ୍ଜୁଷା ବୋଇଲେ କାଣା ଲୋ? ମା, ମଞ୍ଜୁଷା ବୋଇଲେ ବୁଝି ନାଇଁ ପାରଲ? ନାଇଁ ଲୋ। ମଞ୍ଜୁଷା ବୋଇଲେ ଗୁଟେ କାଠର ବାକଛାଟେ ତିଆରି କଲେ। ଆମେ ଆନିଛୁ ବେଗିଟା। ହଏ। ହେଇଥିବା ଲୋ। ସେ କାଣା କଲେ ଜାନିଛ? କାଁ କଲେ ଲୋ? ମା, ସେଇ କାଠର ବାକସରେ ମତେ ଭରି ଦେଲେ। ହଁ। ଆର୍ ନେଇକରି ଯମୁନା ନଦୀରେ ମତେ ଭସେଇ ଦେଲେ। ମାମୁଁ ଗୋ, କେନ୍ତା ପାପେନ୍ ମା ବାପା ତକ ନି ହେଇଥିବେ ଗୋ। ଯେ କାଣି ହଉ, କୁଜି ହଉ, ଯାହା ବି ହଉ ଗୋ। ଲୋକ୍ ଆନିକରି ଘରେ ରଖସନ୍, ମୋର୍ କାଣି କୁଜି କେନିକେ ଯିବା ବୋଲି କରି। କେନ୍ତା ମା ବାପା ତାକର ଯେ ଯମୁନା ତି ପୁରା ଠେଲି ଦେଲେ ଗୋ। ହେନ୍ତା ନାଇଁ ସେ ଲୋ। କେନ୍ତା ସେ? ଏ ମଞ୍ଜୁଷା ରେ ଲୋ ନନୀ, ମଞ୍ଜୁଷା ରେ। ଆହା, ଠେଲି ମତେ ଦେଲେ ଦରିଆରେ। ଠେଲି ମତେ ଦେଲେ ଦରିଆରେ ଯେ। ମଞ୍ଜୁଷା ରେ ଲୋ ନନୀ, ମଞ୍ଜୁଷା ରେ। ମଞ୍ଜୁଷା ରେ ଗୋ ପିଲା, ମଞ୍ଜୁଷା ରେ। ତୁଇ ଢୁକୁଥା ଗୁଡ଼ାକେ ରହି। ନା ଲୋ ନନୀ। ଓ। ପ୍ରଥମରେ ରା ଗଲା। କହିଲ। ଦ୍ୱିତୀୟରେ ଧି ଗଲା। ହଁ, ହଁ। ତୃତୀୟରେ ଆସିଗଲା। କାଁ ଲୋ? ଓଏ! ଆର୍ ଖାତୁ କାରେ ମୋର୍ ଗାଡ଼ି ନିଟୁଆଲ ହେଇଛେ ବୋଲେ। ତୁଇ ହେନ୍ତା ହେଇକି ରହିତା ନ ରହିକ୍ଷା। ନନୀ ଲୋ। ଓ। ରାଧିକା। କହିଲ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଁ, ହଁ। ରମ୍ମା ଉତ୍ପଳ ୟଗତ ତ୍ରିଦଶା। କହିଲ। ନରାଗାହା ସବାଗାହା ସୁଭାଷା। ହଁ, ହଁ। କାମିନୀ ହେଲେ ଯେ ରାଧା। ହଏ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ, ହଁ। ମୋର୍ ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। କହିଲ। ନା ଲୋ ନନୀ, ଯେତେବେଲେ ମତେ ସେ ଯମୁନା ନଦୀରେ ଭସେଇ ଦେଇଥିଲେ, ହଁ। ମୁଇଁ ଉହୁଲି ଉହୁଲି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ? ମା, ମୁଇଁ ଉହୁଲି ଉହୁଲି କରି ଯାଇଥିଲି ସେଇ ପଦ୍ମବନକେ। ହଁ। ଆରେ ସେଇ ପଦ୍ମବନରେ ସେଇ ପଦ୍ମ ଫୁଲରେ ମୁଇଁ କେନ୍ତା କରିଥିଲି ଜାନିଛ? କେନ୍ତା କରିଥିଲ ଲୋ? ହେ କରପତ୍ର ଯୋଡ଼ି ନ ରହିଲି ପଦ୍ମବନ ଯେ, ରହିଲି ପଦ୍ମବନ। କରପତ୍ର ଯୋଡ଼ି ନ ରହିଲି ପଦ୍ମବନ ଯେ, ରହିଲି ପଦ୍ମବନ। ଧର୍ମ ନିରଞ୍ଜନ ମତେ ଦେଲେ କ୍ଷୀର। ପାନ। ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ। ବୃଷଭାନୁଙ୍କର ସୁତା ତେଣୁ ଯେ। ହଉ ରେ। ହେ ବୃଷଭାନୁଙ୍କର ସୁତା ତେଣୁ ଯେ। ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ, ସେହି ସ୍ଥାନୁ ଗୋ ଢୁଲିଆ, ସେହି ସ୍ଥାନୁ। ଧୁକ୍ ରଇଛା ମରବୁ ହେନ। ନା ଲୋ ନନୀ। ଓ। ମା ରାଧିକା ତ ସରିଗଲା। ବଏଲ। ହେଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା ବୋଲି। ନାଲେ ଲୋକ୍ କାଇଁ ଜାନବେ କେନ୍ ପୁରାଣରୁ ଗେଲେ ଯେ ଗୋ? ଜମିନ ଘିନବା ତମର ପର୍ଚା ପଟା ହେ ଫଲନ। ଯଦି ନି ଦେଖାଲେ ସବୁ ଫେଲ ହେ ବଲ। ମା, ବଏଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା। ହେଲ। ନନୀ। ଓ। ରାଧିକା ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ, ହୋଇଲା ସମ୍ପୂର୍ଣ୍ଣ। ରାଧିକା ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ, ହୋଇଲା ସମ୍ପୂର୍ଣ୍ଣ। ଭୂପତ ଭାଗବତରେ ଅଛଇ ପ୍ରମାଣ ଯେ, ଚିତ୍ତବୋଧ ଲୋ ନନୀ, ଚିତ୍ତବୋଧ। ଏଠୁ ଲେଖିଲେ ଗୀତ ଭାବି ହୃଦଗତ ଯେ। ଏଠୁ ଲେଖିଲେ ଗୀତ ଭାବି ହୃଦଗତ ଯେ। ଚିତ୍ତବୋଧ ଲୋ ନନୀ, ଚିତ୍ତବୋଧ। ଚିତ୍ତବୋଧ ଗୋ ମାମୁଁ, ଚିତ୍ତବୋଧ। ନା ଲୋ ନନୀ। ମା ରାଧିକା ତ ସରିଗଲା। ହେଲା। ଆସିଗଲା। ସେ ଯୁଡ଼େ। ରାଧା। ମାମୁଁ ଗୋ, ରାଧିକା ତ ବୁଝାଲେ ଗୋ। ହେ ତିନଟା ତ ବୁଝେଇ ଦେଲେ। ହାରେ ଦୁଇଟା କେ ଆମେ ବୁଝାମା। ମା, ବୁଝାବ କାଁ ବୋଲୁଥି? ଆମେ ରାଧା ନି ବାହାରି ଗୋ। ତମ ନିନି ନାଇଁ ପାରେ ଗୋ, ଇତେ ଛୋଟ ଅଛେ, ତାର ଅଁଟା ଉଁଟି କେତେବେଲେ ପଡିଯିବା, ଈଶ୍ୱର ନାଇଁ ପାଏ ନା। ତତେ ଲାଇନି ରହି ଖିଆ। ମା, ବେଲା ଆସିଗଲା ସେ ଯୁଡ଼େ। ହେଲା। ରା ଏବଂ ଧା। ହଁ, ହଁ। ନନୀ ଲୋ। ମା, ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା। ହଁ। କି ଛାନ୍ଦ ଆକାରେ ବୁଝେଇଦେମା। ବଏଲ। କି ଚଉପତି ଆକାରେ ବୁଝେଇଦେମା। ହଁ। କି ଓଡ଼ିଶୀ ଆକାରେ ବୁଝେଇଦେମା। ମାମୁଁ ଗୋ, କେନ୍ତା ବୁଝେଇମା ବୋଲଛା ଗୋ? ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ବୋଲେ କେନ୍ଟା ନି ବୁଝାବାର ମାମୁଁ? ଛାନ୍ଦ, ଓଡ଼ିଶୀ, ତିରିପଟା ମାନେ ଏନ୍ତାରେ କେତେ କେତେ ଜାନିଛ, ଟିକେ ଟିକେ ଚମ୍ପୁ ଏନ୍ତାରେ ମାନେ ଟିକେ ଟିକେ ଆସୁଥାଉ। ସତ୍ କଥା ଗୋ। ମାମୁଁ ଗୋ, ଇଟା ପରେ ସପୁର ନା ଗୋ। ତମେ ପରେ ଅଡୁଆ, ଛାନ୍ଦ, ଓଡ଼ିଶୀ, ଚମ୍ପୁ ଏନ୍ତାରେ ମାନେ ଗାଏସ। ହେତି ପରେ ତାକର ନାଁ ଅଛେ ଗୋ। ହଏ। ମାମୁଁ ଗୋ, ଆମକେ ସମ୍ବଲପୁରୀ ଦରକାର ନାଇଁ ନ ଗୋ। ରାଧାକେ ଓଡ଼ିଶୀ ଆକାରେ ବୁଝାଲ। ତେନେ ଯାକେ ବିଶ୍ୱାସ କୁଣ୍ଡେ ପ୍ରକୃତରେ ତୁମେ ରାଧା, ଛାନ୍ଦ, ଓଡ଼ିଶୀ ଗାଏସ ବୋଲି କରି। ଆଜକାଲ ତ ଅନେକ ଲୋକ ରାଧା ବାହାରୁଛନ୍। ମା ଗୋ, ରାଧା ରାଧିକା ଯଦି ବୁଝା ବୋଲି କହିଦେଲା, ଯେ ପ୍ରକାରେ ବୁଝାବେ। ହଏ। ମାମୁଁ ଗୋ, ଆ ନେଟୱାର୍କ ହେଇଗଲ କେଁ ବୋଲଛେ। ଯା ମରି ଯା ଗାଡ଼ ଶୁଆ। ଗାଡ଼ି ବ୍ରେକ୍ ଡାଉନ। ଏ, ରାଧାକେ ଓଡ଼ିଶୀ ଆକାରେ ବୁଝାଲ। ସତ୍ କଥା। କହିଲ। ରାଧାକେ ଓଡ଼ିଶୀ ଆକାରେ ବୁଝେଇଦେମା। ହଁ। ନା ଲୋ ନନୀ। ମା, ଇ ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା ଲାଗି ବୋଲି। ହଁ। ଆଜି ସପୁରର ନାଁ ଅଛି। କହିଲ। ମା, ବେଲା ରାଧାକେ ଆମେ ଓଡ଼ିଶୀ ଆକାରେ ବୁଝେଇଦେମା। ହଁ, ହଁ। ହେ ଶୁଣ ସୁଧୀ ଜନ, ହେ ରାଧା ନାମର ବର୍ଣ୍ଣନା। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନା। ଏ ନାମ ପ୍ରଥମରେ ଆସିଗଲା ରା ଲୋ। ରା। ହୋଏ, ହୋଏ। ହେ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ଦିଅ ଯେ ନୀତି ପହରା। ରା ଅକ୍ଷରଟି ସାଧୁ ଜପ ସରା, ରା ଅକ୍ଷରଟି ସାଧୁ ଜପ ସରା, ରାତି ଭୂଷଣ୍ଡ ଜୀବନ। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନ। ନା ଲୋ ନନୀ। ଓ। ପ୍ରଥମରେ ରା ଗଲା। ହଏ ଲୋ। ଦ୍ୱିତୀୟରେ ଆସିଗଲା ଧା ଲୋ। ହୋଏ। ହୋଏ। ହେ ଧାଟି ପରମ ଅଟଇ ପ୍ରେମ ଧା, ଧାଟି ପରମ ଅଟଇ ପ୍ରେମ ଧା, ମୁନି କରୁଛନ୍ତି ଧ୍ୟାନ। ଧା ଅକ୍ଷରଟି ଅଦେଖ ପିନାକୀ, ଧା ଅକ୍ଷରଟି ଅଦେଖ ପିନାକୀ, ପାଇ କରୁଛନ୍ତି ଗାନ। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନା। ନା ଲୋ ନନୀ। ଓ। ମା, ବଏଲେ ରାଧା ରାଧିକା ସରିଗଲା। ହଏ ଲୋ। ହେଲେ ସବୁ ଲୋକକେ ସବୁ ଜିନିଷ ପସନ୍ଦ ନାଇଁ ଥାଏ। ସତ୍ କଥା ଲୋ। କେତେ ଲୋକର ପସନ୍ଦ ଥିସି କେତେ ଜିନିଷ କେ। ହଁ। ମା, କାହାକେ ଆମ୍ ଚଟନି ତ କାହାକେ ତେତେଲ ଚଟନି ତ କାହାକେ ଲେମ୍ବୁ ଚଟନି। ହଏ ଲୋ। ମା, ହେନ୍ତା ଲୋକର ମନ ଜାନିକେ ଟିକେ ଦେଇଦେ ତ ବଏଲେ ବନେ ହେତା ବୋଲଛେ। ମା, ମୋ ମନ ପଢ଼ି ପାରୁଥୁତି ଗୋ। ମୁଇଁ ଆରେ ବୁଲି ବୁଲି ଡରନି ନାତିନ ଗୋ। ଏ ମା, ଲୁକର ନାଁ ଥି ଲେଖା ହେଇଛେ ବାର କ, ଖ, ଙ୍ଗ, ଚ, ଛ। ମା, କେନ୍ତା ସେ? ତୁଇ ତ ଲୋକକେ ଦେଖଲେ ଟିକେ ମୁଟା ଲୋକକେ ଟିକେ ଜହ ଦେବୁ ଆର୍ ପତଲା ଲୋକକେ ଟିକେ କମ୍ ଦେବୁ, ତାର ମାମୁ ଗୋ, ବୋଲେ ପିଣ୍ଡ ଦେଖିକିରି ବାଢ଼ବୁ ବୋଲଛ। ହଁ, ପିଣ୍ଡ ଦେଖିକିରି। ମାମୁ ଗୋ, ହେନ୍ତା ହେଲେ ଚଟନି ଟିକେ ଦେଇଦେମା ନାଇଁ କେଁ? ମାମୁ ଗୋ, ଏ ଉଛୁଲା ଯୌବନ ମୋର। କାଁ ହେଲା ଯେ ଗୋ? ମାମୁ ଗୋ, ମା, ଇହାଦେ ନୁହେଲେ ହେବା କ୍ୟାଁ ଗୋ? ହରବରାଲେ କେନ୍ସିଟା ନି ହୁଏ। ଏ ଉଛୁଲା ଯୌବନ ମୋର, ଏ ମତେ ପାଗଲ କଲା ବାରମ୍ବାର। ଏ ଉଛୁଲା ଯୌବନ ମୋର। ମାମୁ ଗୋ, ସତେ କେଁ? ଏ ଉଛୁଲା ଯୌବନ ମୋର, ହେ ମତେ ପାଗଲ କଲା ବାରମ୍ବାର। ଉଛୁଲା ଯୌବନ ମୋର, ଏ ମତେ ପାଗଲ କଲା ବାରମ୍ବାର। ଉଛୁଲା ଯୌବନ ମୋର, ଉଛୁଲା ଯୌବନ ମୋର ମନ ଚନ ଚନ। ଉଛୁଲା ଯୌବନ ମୋର ମନ ଚନ ଚନ, ମନ ଚନ ଚନ। ହେଥିର୍ ଲାଗି ଦୁରିଆଥି ରହି ନି ପାରବାର୍। ହେ ଉଛୁଲା ଯୌବନ ମୋର ମନ ଚନ ଚନ ଗୋ, ମନ ଚନ ଚନ। ମାମୁଁ ଗୋ, ଏ ପାଶେ ନାଇଁ ନା ମୋର ଭମର, ଉଛୁଲା ଯୌବନ ମୋର। ଏ ମତେ ପାଗଲ କଲା ବାରୁବାର, ଉଛୁଲା ଯୌବନ ମୋର। ଏ ମତେ ପାଗଲ କଲା ବାରୁବାର, ଉଛୁଲା ଯୌବନ ମୋର। ଇଏ ରେ, ବାରତରା ତରା ବନ୍ନି ମେକା। ହଁ, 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 ହଁ। ବାରତରା ତରା ବନ୍ନି ମେକା। ସତେ କେଁ? ଅନ୍ଧାର ରାତି ବଏଠା ଦେଖା। କୋଉଟା? ବାରକେ ସମରା ଛେ। କଲେ, କଲେ କରି। ଅଧ ରାତି ଆଏ ତୁ ବାଣୀ ମୋର। ହଏ, ମୁଇଁ ତ କହୁଥିଲି। ମାମୁଁ ଗୋ। ଇଏ ରେ, ଗର୍ଭ ପାଖେ ବଏରାସର। ଆହା, ଆହା, ଆହା। ଗର୍ଭ ପାଖେ ବଏରାସର। ହଏ ଗୋ। କେତେ ଡାକମି ଥର କେ ଥର। ଡାକୁଥା। ତେଲି ଘର ତେଲ ସଲାକେ। ଆହା। କୁମାର ଘର ରୁଆ। ହଏ ଗୋ। କୁମାର ଘର ରୁଆ। ହଏ। ତମକେ ନରଉଥିଲା ଗୋ। ମନେ ହେଲା ରଇକ୍ଷା, ତୋତେ କେନ୍ତା ଲାଗଲା? ଆଇଲା ବେଲୁ ପଚରୁଥିଲା, ତମର ବାଣୀ କେନ୍ତା ହେଇଛେ ହୋ? ତାକର ରୋଡ ରାସ୍ତା କ୍ଲିୟର କଲେ ନ କେନେ। ଭାଗ ରେ। ମାମୁଁ ଗୋ, ଆର୍ କାଣା ଅଛେ ଜାନିଛ? ମାମୁଁ ଗୋ, ଆର୍ କାଣା ଅଛେ ଜାନିଛ? ଏ ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ମା, ଝୁମୁରା ନାଇଁ ଲାଗେ ରାତି। ମାମୁଁ ଗୋ। ଖାଉଛୁ, ପିଉଛୁ ଫେର। ଖାଉଛୁ, ପିଉଛୁ ଫେର କାଣା ତ ଝୁମୁରା ନାଇଁ ଲାଗବା? ମାମୁଁ ଗୋ, ମା, ମତେ କେଡ଼େ ଜବର ବେମାରଟେ ହେଇଯାଇଛେ ଗୋ। କାଁ ବେମାର ହେଇଛେ ରେ ମା? କାଣା ହେଇଛେ ତମେ ନାଇଁ ଜାନି? ହଏ। ମାମୁଁ ଗୋ, ମା, ମତେ ଲବରିଆ ହେଇଯାଇଛେ ଗୋ। ସତ୍ କଥା ରେ ମା, ଲବରିଆ ହେଇଛେ। ହଏ ଗୋ। ମ୍ୟାଲେରିଆ ହେଲେ ଛାଡ଼ତା, ଇ ଲବରିଆ ହେଲେ ଛାଡ଼େ ନାଇଁ ପୁତା। ସତ୍ କଥା ଗୋ। ହଏ। ଏ ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ମା, ଝୁମୁରା ନାଇଁ ଲାଗେ ରାତି। ସାଙ୍ଗ ଟୁକେଲ ମାନକର ଘର ଘରା ଦେଖି ଗୋ, କରତି ହେଉଛେ ଛାତି। ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ମା, ଝୁମୁରା ନାଇଁ ଲାଗେ ରାତି। ସାଙ୍ଗ ଟୁକେଲ ମାନକର ଘର ଘରା ଦେଖି ଗୋ, କରତି ହେଉଛେ ଛାତି। ଦାଦା ବହୁ ଆସ ତ ମୋର୍ ପାସ୍କେ ଟିକେ। ମାମୁଁ ଗୋ, ମୋର୍ ବହୁ କାଣା କାଣା ବୁଝାଲେ ବୋଲଛେଁ ଗୋ? ନାଇଁ ତ ଗୋ। ଆରେ ପହେଲା ରାଧିକା ବୁଝାଲେ ତିନଟା। ହଁ। ତାପରେ ରାଧା ବୁଝାଲେ ଦୁଇଟା। ମାମୁଁ ଗୋ, ପହେଲା ରାଧିକା ବୁଝାଲେ, ରା ହଉଛି କେଉଁ ଲିଙ୍ଗ ଏବଂ ଧା ହଉଛି କେଉଁ ଲିଙ୍ଗ, ରା ଆଉ ଧା ଭିତରେ ସମ୍ପର୍କଟା କାଣା, ଆର୍ ଇଟା କେନ୍ ପୁରାଣ୍ ଥି ଅଛେ, ଯଦି ମୋର୍ ବହୁ ବୁଝେଇ ନାଇଁ ଦେବେ, ଇ ଗାଁ ଯେତେ ମା, ବାପା, ଆଜ୍ଞା, ଦାଦା, ଭାଇ ଅଛନ୍ ଗୋ, କିହେ ବି ବୁଝି ନାଇଁ ପାରନ୍ ଗୋ। ଯେନ୍ ଗୀତ ଗାଇକରି ଉପାଧିଟା ପାଇଥିଲେ, ମାମୁଁ ଗୋ, ସପ୍ର ନା ପରେ ଦଣ୍ଡ କୁନ ଉପାଧି ପାଇଛନ୍। ଯେନ୍ ଗୀତ ଗାଇକରି ଉପାଧିଟା ପାଇଥିଲେ, ସେ ଗୀତ ଥି ସବୁକେ ବୁଝାବେ କହ ତ ରାଧାକେ। ଜାନିଛ ବୋଲେ କହ, ନା ଚୁପଚାପ ଇନୁ ପଲା ବୋଲ। ହିନିସ୍ତା ହେବା ଲାଗି ଠିଆ ହବ ବୋଲ। ଜାନିଛ ବୋଲେ କହ ବୋଲ ଗୋ। ମା ମନରେ ବୋଲଛନ୍, ରା କେନୁ ଜନ୍ମ ହେଲା, ଧା କେନୁ ଜନ୍ମ ହେଲା। ରା କେ, ଧା କେ। ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ? ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ କହିଦିଅ ବୋଲଛନ୍। ମା, ଯେନ୍ ଗୀତ ଗାଇକରି ଉପାଧି ପାଇଛ, ଆଜି ସେ ଗୀତ ଗାଇକରି ସମସ୍ତଙ୍କେ ବୁଝେଇ ଦିଅ ବୋଲୁଛନ୍। ବୋଲେ ଏଟା ବୁଝେଇ ଦେବାକେ ପଡ଼ବା। ହଏ ଲୋ। ନନୀ, ପଦକୁ ପଦ ଅଟଇ ଅମୃତ। ହଏ। ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହଏ ଲୋ। ହରିବଂଶର ଇ ପଦ। ହଁ। ଶ୍ରୀ ଅଚ୍ୟୁତ କବି ଲେଖିଲେ କ ଭାବି। ଶିବ ପାର୍ବତୀ ସମ୍ବାଦ। ହଏ ଲୋ। ନନୀ, ଲୋକ୍ ଡଣକେ ଭଣ ବୋଲସନ୍। ହଏ। ହେଲେ କରି ଜାନଲେ ଡଣ। ହେଲେ ଭଣ। ହେଲେ ଭଣେ। ହଏ ଲୋ। ମାଛ ଖାଇବା ଖଣ। ହଁ। ନାଟ ଦେଖିବ ଡଣ। ହଏ। ଡଣଟା କେନୁ ଉତ୍ପନ୍ନ? ସେହି ଶାସ୍ତ୍ର ନୁ ଲୋ। ସେହି ହରିବଂଶରୁ। ହଏ, ହଏ। ଜଣେ ହରିବଂଶ ଶୁଣିଦେଲେ ଅଧାତ୍ୟା ଲୋକ ମୁକ୍ତି ପାଇ ଯାଉଛନ୍। ମାମୁଁ ଗୋ, ଇ କେଚେର କେଚେର ଥି କାଣା କହବ ହେଲେ ଗୋ? କାଣା କେ ମୁକ୍ତି ପାଇବ ବୋଲେ? ଜଣେ ଲୋକ ରଡ଼ବ ଯେ କିଏ ଶୁଣବା, ସବେ ଗୋଗାବେ ଯେ ଗୋ। ନା, ନା, ନି। ହେଲେ ଡଣକେ ଭଣ କରସି କିଏ? କିଏ କରସି ଲୋ? ଯେ କି ମଦୁଆ ମାନେ। ହଏ। 10 ଟଙ୍କି ଗୁଟେ ଧରି କରି ଆବେ, ସମ୍ବଲପୁରୀ ଗୁଟେ ଗାତ। ହଁ। ହେଲେ ସେ ସମ୍ବଲପୁରୀରେ କିଛି ମହତ୍ଵ ନାହିଁ। ସତେ କେଁ? ମା ବୁହାନ ସମସ୍ତଙ୍କର ସମାନଟା। ହଏ ଲୋ। ଇ ଜାଗାରେ ଆମେ ଯଦି ନାନାଗି ଗୀତ ଗାଇ କରି ଯିମା, ସକାଳ ପାଇଲେ କାଣା ବୋଲବେ? କାଁ ବୋଲବେ? ମା, ସପ୍ର ନାଗ ଆସଲା ଆର୍ କାଁ କାଣା ବୁଝାଲେ ଯେ ଆମେ କେହି କିଛି ବୁଝି ନାଇଁ ପାରଲୁ ବୋଲବେ। ହଏ। ମା ବୁହାନ ସମସ୍ତଙ୍କର ସମାନଟା। ସତ୍ କଥା ଲୋ। ଡଣକେ ଡଣ ହିସାବେ କଲେ ଯାକିର ସମସ୍ତେ ବୁଝି ପାରବେ। ହଏ। ବୋଲେ ଯେନ୍ ଗୀତ ଗାଇକରି ଉପାଧି ପାଇଛ, ହଁ, ଆଜି ସେଇ ଗୀତ ଗାଇକରି ସମସ୍ତଙ୍କେ ବୁଝେଇ ଦିଅ। ହଏ ଲୋ। ସମସ୍ତ ଭାଇମାନଙ୍କୁ ଅନୁରୋଧ କରାହଉଛି ଯେ ଶାନ୍ତି ଶୃଙ୍ଖଳା ରକ୍ଷା କରି ନିଜ ନିଜ ସ୍ଥାନରେ ବସି ପଡ଼ନ୍ତୁ। ସମସ୍ତ ଭାଇମାନଙ୍କୁ ଅନୁରୋଧ କରାଯାଉଛି, ମା ଭଉଣୀମାନଙ୍କୁ ଅନୁରୋଧ କରାହଉଛି ଯେ ଶାନ୍ତି ଶୃଙ୍ଖଳା ରକ୍ଷା କରି ନିଜ ସ୍ଥାନରେ ନିଜେ ବସି ପଡ଼ନ୍ତୁ। କେତେ ପଚାରୁଛ ଜାନି ଜାନି। ଆମର ମନ ପଚରାମୁନି। କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର ପିଚ ବହନୀ। କେତେ ପଚାରୁଛ ଜାନି ଜାନି। କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର ପିଚ ବହନୀ। ଇମାରା ଓଙ୍କାରରୁ ଜାତ। ଧା ଆକାର ସମ୍ଭୂତ ଲୋ, ଧା ଆକାର ସମ୍ଭୂତ। ଧା ଅକ୍ଷର ଦେଉଛନ୍ତି ମୁନି। ଇମା ଧା ଅକ୍ଷର ଦେଉଛନ୍ତି ମୁନି ଲୋ। ଗେହ୍ଲେଇ ରାନୀ ରେ ମୋର ପିଚ ବହନୀ। ନା ଲୋ ନନୀ। ରା ଓଙ୍କାରରୁ ଜାତ ହେଲା। ଧା ଆକାରେ ସମ୍ଭୂତ ହେଲା। ହଁ। ମା, ତୁମେ ବୋଲଛ ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ ବୋଲଛ। ଇମା ରା ଅକ୍ଷର ସ୍ତ୍ରୀ ଲିଙ୍ଗ। ପରସ୍ପରଟି ପୁଣି ହଇଲା। ଇ ମା ରାତି ପଦ୍ମଲୟା ଧାଇ। ଈଶ୍ୱରଟି ପୁଣି ଲୋ। ଗେହ୍ଲେଇ ରାଣୀ ରେ ମୋର ପିଚହନି। ନା ଲୋ ନନି। ହଁ। ରା ଅକ୍ଷରଟା ହେଲା ସ୍ତ୍ରୀଲିଙ୍ଗ। ହଁ। ଧା ଅକ୍ଷରଟା ହେଲା ପୁଲିଙ୍ଗ। ଇ ପୁଲିଙ୍ଗ ବୋଲେ ଫେର୍ କାଣା ଲୋ? ହଏ। ମା, ନାଇଁ ବୁଝି ପାରଲ? ନନି। ଓ। ରା ହେଲା ପଦ୍ମଲୟା। ହଏ। ଧା ହେଲା ଈଶ୍ୱର। ହଁ, ହଁ। ସେଥିଲାଗି ବୋଲି ରା ଅକ୍ଷରଟା ହେଲା ସ୍ତ୍ରୀଲିଙ୍ଗ। ହଏ। ଧା ଅକ୍ଷରଟା ହେଲା ପୁଲିଙ୍ଗ। ପଏଲ। ତୁମେ ବୋଲିଥିଲ ରା କିଏ, ଧା କିଏ ବୋଲିଥିଲ। ହଏ। ମା, ରା ଅକ୍ଷର ଅଟେ ଜୀବ। ଧା ପରମଟି ବୁଝ ଲୋ, ଧା ପରମଟି ବୁଝ। ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି। ହଏ। ଇ ମା ବେନି ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି ଲୋ। ଗେହ୍ଲେଇ ରାଣୀ ରେ ମୋର ପିଚୁବନି। ନା ଲୋ ନନି। ହଁ। ସେହି ରାଧା, ସେହି କୃଷ୍ଣ। ହଁ। ଜୀବ ପରମ ଅର୍ଦ୍ଧାଙ୍ଗିନୀ। ହଁ। ନା ଲୋ ନନି। ହଁ। ରାଧା କୃଷ୍ଣ କେଭେ କିଏ ଛଡ଼ାଛଡ଼ି ନାଇଁ ହେଇପାରନ୍। ହଁ। ଇ ରାଧା କୃଷ୍ଣ, ରା ହେଲା ଜୀବ, ଧା ହେଲା ପରମ। ସେହି ରାଧା କୃଷ୍ଣ ଜୀବ ପରମ, ଇମାନେ କେଭେ ବି ଛଡ଼ାଛଡ଼ି ନାଇଁ ହେଇପାରନ୍। ହଁ। ନନି, ହେନ୍ତା ଶିବ ପାର୍ବତୀ ବି ଜୀବ ପରମ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ। ହଁ। ହେନ୍ତା ସ୍ତ୍ରୀ ପୁରୁଷ ବି ଜୀବ ପରମ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ। ସତ୍ କଥା ଲୋ। ମା, ଆଜିକାଲି ତ କିଏ ଘରର ସ୍ତ୍ରୀକେ ସ୍ତ୍ରୀ ବୋଲି ନାଇଁ ମାନବାର୍। ଓଏ! ମା, ମଦ ଢୁକେ କେନ୍ ଆଡୁ କିଏ ପିଇ କରି ଆସଲେ, ଓଏ! ଘରର ସ୍ତ୍ରୀକେ ନାନାଦି କଥା କହିକରି ଆଜିକାଲି ପିଟୁଛନ୍। ମୁଖେ କରି କରି ବି ପିଟସନ୍ ବୁଆ। ହେଲେ ଘରର ସ୍ତ୍ରୀକେ ପିଟା ନାଇଁ ଯାସି। କଥା ନାଇଁ ମାନଲେ କାଁ କରବେ? ମା, ଘରର ସ୍ତ୍ରୀକେ ଶିକ୍ଷା ଦିଆଯାସି। ହଏ। ଘରର ସ୍ତ୍ରୀ ହେଲା ଲକ୍ଷ୍ମୀ। ସତ୍ କଥା ଲୋ। ଯଦି ତାର ଆଖି ଆଁସୁ ବହିଲା, ହଁ, ସେ ଘରେ କେତେବେଲେ ବି କାମ କମାନି ଧରା ନାଇଁ ଦିଏ। ସତ୍ କଥା ଲୋ। ସେ ଦରିଦ୍ର ଭୋଗ କରବା। ହଁ। ସେଥିଲାଗି ଆଜିକାଲି ଶିକ୍ଷିତ ଲୋକେ କେତେବେଲେ ବି ସବେ ଯଦି ସମାନ ହେବା ତ ଦୁନିଆ ଉଲ୍ଟି ଯିବା ନ ଗୋ। ଲୋକ୍ ପରେ କହେସନ୍ ଲୋ, ସବୁ ଗଛେ ଚନ୍ଦନ ନି ଆର୍ ସବୁ ମୁନଷେ ବନ୍ଧନ ନି ବସନ୍। ସବୁ ଗଛେ ଚନ୍ଦନ ହେଲେ କାଣା କେ ଜାଲବ ଗୋ? ନା ଲୋ ନନି, ଯେ କି ଅଶିକ୍ଷିତ ଲୋକ୍, ହଏ, ନାରୀ ଉପରେ ହାତ ଦେବା। 10% ରେ ଭଲ୍ ଥିବେ। ଘରର ସ୍ତ୍ରୀକେ କେଭେ ପିଟା ନାଇଁ ଯାସି, ଶିକ୍ଷା ଦିଆଯାସି। ସତ୍ କଥା ଲୋ। ତୁମେ ବୋଲିଥିଲ କେନ୍ ପୁରାଣରେ ଅଛେ? ହଁ। ପୁରାଣର ନାଁ କହିଦେବ ବୋଲିଥିଲ। କହିଲ। ଆଗ ସାର ସୁଧାରେ ପ୍ରମାଣ। କହଇ ପଙ୍କୟହୀନ ଲୋ, କହଇ ପଙ୍କୟହୀନ। ରା ଅକ୍ଷର ହୃଦ ମଧ୍ୟେ ଗୁଣି କହିଲା। ଇ ମା, ରା ଅକ୍ଷର ହୃଦ ମଧ୍ୟେ ଗୁଣିଲ। ଗେହ୍ଲେଇ ରାଣୀ ରେ ମୋର ପିଚୁବନି। ନା ଗୋ ମାମୁଁ, ଧାନଗର ତୁସରା। ହ୍ୟାଲୋ। ସୁହାଗିନୀ ସେ ଝିଅ। ଆମେ ଯିମୁ ନ ଗୋ। ଚାଲ ଲୋ। ହ୍ୟାଲୋ। ଆସୁଛି। ଆନନ୍ଦ ଭାଇ। ମାମୁଁ, ମା, ଆମେ ଯିମୁ ନ ଗୋ। ଇମା ବାରି ବାଇଗଣ ଉଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ରାଧା ବାଣୀ ଆମେ ଯାଉଛୁ ଚାଲି, ମୋର ନାନୀ ମାନେ, ମୋର ମା ମାନେ, ମୋର ଭେନ୍ ମାନେ। ସତେ ବାରେ ଦେବ ହୁଲହୁଲି ଯାଉଛୁ ଚାଲି। ବିଚାର କଲା।